ହଁ। ଦିଟା ଟମାଟୋ ହେଲା। ହଁ, ଏ ବାବୁ। ଆଠ ଲାଗଲା। ହେଁ? କନିଆ। ଆଠ ଲାଗୁଛେ। ହେଁ? ଇଆଡ଼େ ଦେଖ ପୁରା, ଇଆଡ଼େ ଦେଖ। ଇଆଡ଼େ ଦେଖ, ମୋର ଦେଖ, ଇଆଡ଼େ ଦେଖ। ହେଲା। ପିନ୍ଧିକି ଦିଅ ଦାଦାକେ। ଆଦି ଧର ଗୋ, ଧର। ଧର ଗୋ, ଷ୍ଟାର୍ଟ। ବୋଲେ ଖା। ଜର୍ ଧରି ଦେଇଛେ ମୋର୍ ସୁନାକେ ରେ, କେନ୍ତି ଦେଖ। ଓହୋ, ଦେଖୁଛ କି ନି, ପୁରା ଜର୍ ଥି ପଡ଼ିଯାଇଛେ। କେତେ ଜର୍ ଧରିଛେ। ପିଙ୍କି, ଘିଚାଟା କେନ୍ତା ଲାଗୁଛେ? ଘିଚାଟା ଘିଚି ଲାଗୁଛେ। ଘିଚି ଲାଗୁଛେ ଭାଇ, ବହୁତ ଜୋରରେ। ଏ ମା, ନା ପେରି କେତେ ଖାଇଦେଲୁ ନା, ଆଉ ଘିଚା ଘିଚି ଲାଗୁଛେ କହୁଛେ। ଆଉ ଟିକେ ଦବ କହିକରି କହୁଛେ। ଆଉ ଟିକେ, ଏ, ଆଉ ଟିକେ ଦବ କି ରେ, ଘିଚବା ଆଉ ଟିକେ। ଘିଚବି କହୁଛେ। बाबू, वो तुम्हारे पास आया था क्या वो बंदा? हाँ, हाँ। ଏଠାନୁ ଉଢ଼ୋ ଯେ ତାର ମ୍ୟାନେଜର କେ। ଠିକ୍ ଅଛି ତ, ଠିକ୍ ତ ଲାଗୁଛି। ଝରକା ନେ।